ଜୟ ମା ସମଲେଇ, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସମକୁ ସ୍ୱାଗତ। ଆଜିର ଶୁଭ ସକାଳ, ଗୁଡ୍ ମର୍ଣ୍ଣିଂ। ସଭେ କେନ୍ତା ଅଛ? ଆଜି 5 ତାରିଖ ଗୁରୁବାର ଦିନ ଦେଖ ବ୍ରତ ପଡ଼ିଥିଲା। ଆଜି ଗୁରୁବାର କଲୁ। ଦେଖ, ପହେଲା ଇଟା ମହାପୁରୁ ଗୁଧେଇ ନେଲୁ। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଦେଖବାର୍ ଲାଗି କଣ୍ଟିନ୍ୟୁ ରହୁନ୍ ଆଉ ଆଗ୍‌କେ ଦେଖୁନ୍ କାଣା କାଣା କରିଛୁଁ ଯେ। ଇଟା ଦେଖ, ପହେଲା ଆଜି ଗୁଧେଇ ନେସୁ ବୋଇଲୁ, ଗୁଧେଇ ଗୁଧା ନେଲୁ। ଦେଖ, ସାର୍ଟ ପେଣ୍ଟ ଖୁଲି ନେଲୁ ଭଗବାନଙ୍କର୍, ସବୁ ଖୁଲି ଖୁଲା କରି, ଗୁଧେଇ ଗୁଧା କରି, ସଫା କରି, ଅଏଁଲା ଡାଲ୍, ହଲ୍ଦି, ଗୁରସ୍ ଆଉ ପେନ୍, ଘି ସବୁ ଦେଇ ନେଇକରି ଗୁଧେଇ ଗୁଧା କରି, ଆମର୍ ତିନିଟା ଅଛେ କିନି ବେଲେ ସବୁକେ ଗୁଧେଇ ଗୁଧା ନେଲୁ, ସବୁକେ ଥୁଇ ଥୁଆ ନେଲି। ଘର୍ ଆଗରୁ ପୁଛି ନେଇଥିଲୁ କାଲୁକା, ଘର୍ ପୁଛି ପୁଛା କରି ସବୁ ରେଡ଼ି କରି ନେଲୁ, ଗୁଧେଇ ଗୁଧା ସବୁ ସରିଗଲା। ତାପରେ ଦେଖ, ଏଟା ସବୁ ପିନ୍ଧେଇ ନେଇଛେଁ। ଦେଖ, ସାର୍ଟ ପେଣ୍ଟ ମାନେ ପିନ୍ଧେଇ ପୁନ୍ଧା କରି ଦେଖ କେନ୍ତା ରେଡ଼ି, ଖଟଲି ଖୁଟଲା ଧୁଇ ଧୁଆ କରି ରେଡ଼ି, ପୁରା ରେଡ଼ି। ଆଉ ତାପରେ ଦେଖ, ଏଇଟା ପୁଛି ନେସି ପେନ୍ ବେଲି ପାନି ପୁଛି ଦେଲି। ତାପରେ ଦେଖ, ଆଗ୍‌କେ ପୁଛି ପୁଛା ନେଲି। ତାପରେ ଝୁଣ୍ଟି ଟିକେ ଦେଇନେମା ବୋଲମେ, ଚିତା ଝୁଣ୍ଟି ଟିକେ ଦେଇନେମି। ଇହାଦେ ଝୁଣ୍ଟି ଟିକେ ଦେଇନେମି, ଖସରି ନେଲି ସବୁକେ, ସବୁ ଖସରି ସାରିଲି, ଝୁଣ୍ଟି ଦେଇନେମି। ଝୁଣ୍ଟି ସରିଗଲା, ଝୁଣ୍ଟି ସରିଗଲା କି ତାପରେ ଦେଖ, ମହାପୁରୁ ଆନିକରି ସାଇଜ୍ ସାଇଜ୍ କରି ରଖିନେମି। ଦେଖ, ଏଇଟା ଝୁଣ୍ଟି ଦେଲି, ହେଁ। ଦେଖ, ଧୋବଟା ବୋଲେ ଜନା ନାଇଁ ଯିବାର୍ କିନି, ପିଠଉ ବି ଧୋବ୍, ସେ ଘର୍ ବି ଧୋବ୍ ହେଇଯାଇଛେ କିନି, ହ୍ୱାଇଟ୍ କଲର୍ ବେଲେ ଜନା ନାଇଁ ଯିବାର୍। ଆଉ ତାପରେ ଦେଖ, ଏଇଟା ଝୁଣ୍ଟି ଝୁଣ୍ଟା କାଟି ନେଲି। ଦେଖ, ଝୁଣ୍ଟି କଟା ହେଇଗଲା, କାଟି କୁଟା ସରିଯିବା ଝୁଣ୍ଟି କଟା। ଟିକେ ଆଉ ଟିକେ ଦେଖିନିଅ। ଆଉ ଆପଣମାନେ ବି ତ ପୂଜା କରୁଥିବେ, କେନ୍ତା କେନ୍ତା କରୁଛନ୍ ଯେ କାଣା ଯେ କମେଣ୍ଟରେ ଜନାବେ, କେନ୍ତା କରି କରସନ୍ ଯେ କହେବେ। ଯଦି ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ଜାଦା ସେ ଜାଦା ସେୟାର କରବେ, ଜଲଦି ଜଲଦି ସବସ୍କ୍ରାଇବ୍ କରବ ନ। ସଭେ ମୋବାଇଲ୍ ମାନେ ରଖିଥିସ, କିଛି କେନ୍ତା କରି ନାଇଁ ପାର, ସବସ୍କ୍ରାଇବ୍ ଟିକେ କରବାର୍ ଲାଗି ତକଲିଫ୍ ହଉଛେ ମୋବାଇଲ୍ ମାନେ ଯେ। ତୁମର ମୋବାଇଲ୍ ମାନେ ହାତ୍ ମାନେ ଅଛେ କି ନାଇଁ ଯେ କି ଜାନିଛେ ବା ଭଗବାନ। ଆଉ ଜଲଦି ଜଲଦି ସବସ୍କ୍ରାଇବ୍ ଗୁଟେ ଗୁଟେ କରବ। ଦେଖ, ଝୁଣ୍ଟି କଟା ବି ହେଇଯିବା ଇହାଦେ ରେଡି, ରେଡି ହେଇଗଲା, ରେଡି। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଦେଖବାର୍ ଲାଗି ସବୁବେଲେ କଣ୍ଟିନ୍ୟୁ ରହେବେ। ତାପରେ ଦେଖ, ମହାପୁରୁ ମାନେ ଗୁଟେ ଗୁଟେ କରି, ଗୁଟେ ଗୁଟେ କରି ସାଇଜ୍ କରି ରଖିନେମା। ସାଇଜ୍ କରି ରଖିନେଲା ପରେ କରିନେଲୁ ଏଟା। ତିର୍ ଘରେ ଉଦୁର ମାନେ ହୋ, ହେ ବଲ୍ ପଡଲା ନ, ମୁଇଁ କହିନୁ ଯେ ତିର୍ କରିଦି। ଏ ପଶୁ ସିଆଡ଼େ ଯା। ପହଲା କଥା, ଗୋଡ଼ ହାତ ନି ବା। ପଡଲେ ମତେ ନାଇଁ ପଡେ। ସବୁ ହେଇଗଲା ଦେଖ, ଇଟା ଏଥର ପୂଜା କର୍ମା। ରେଡ଼ି କରି କରି ସବୁ ତ ହେଇଗଲାନ। ତାପରେ ଯିମା ଚାଲ ବାହାରକେ, ପହଲା ବାହାରୁ ପୂଜା ଟିକେ କରିନେମା, ତାପରେ ଯାଇକିରି ଘରେ କର୍ମା। ଦେଖ, ଇଟା ବାହାରକେ ପଲେଇ ଆସିଲୁ, ବାହାରେ ପୂଜା କରୁଛନ୍, ବାହାରେ ପୂଜା କରିନେବେ ପହଲାରୁ। ଚପଲ ଥିଲା ବାଟେ ବାଟେ ବେଲେ ଖସରେଇ ନେଲି, ଏଟା ତ ପୁଛା ହେଇଥିଲା। ଏଟା ବାହାରେ ପୂଜା ପହଲା କରିନେମୁ। ଦେଖ, ପହଲା ଚାଉଲ୍ ଆନିକରି ଚାଉଲ୍ ଦୁଇ ବୁନ୍ଦି ଦେଇନେମା, ଚାଉଲ୍ ଦୁଇ ବୁନ୍ଦି ଦେଇନେବେ। ତାପରେ ଫୁଲ୍ ଯୁଡ଼ି ଆନିକରି ଦେଇନେବେ। ଫୁଲ୍ ଦୁଇଟା ଦେଇ ସାରିଲା ପରେ ତାପରେ ବତୀ ଜାଲି ନେବେ। ବତୀ ଜାଲି କରି ଦେଖ, ଫୁଲ୍ ଚଘାମୁ। ଫୁଲ୍ ଚଘେଇ ସାରିକି ଦେଖ, ସିନ୍ଦୁର ସୁନ୍ଦୁରା ମଖାବେ। ସିନ୍ଦୁର ସୁନ୍ଦୁରା ମଖେଇ ସାରିବେ, ପେନ୍ ଛଡ଼ାବେ। ପେନ୍ ଛଡ଼େଇ ସାରିଲା ତାପରେ ଘରେ ପୂଜା କରବେ, ହେଲା। ତାପରେ ଦେଖ, କାଣା କାଣା କରୁଛନ୍ ଯେ ଆଗକେ ଦେଖମା, ଚାଲ ଜଲ୍ଦି। ଚଲ ଭିତରକେ ଯିମା। ଭିତରେ ଦେଖ, ପୂଜା କରୁଛନ୍ ଇହାଦେ। ଦେଖ, ଇଟା ଦେଖ, ପୂଜା କରୁଛନ୍, ହେଲା। ବତୀ ବୁତା ଜାଲି ଜାଲି ଅଛନ୍ ଆଉ ପୂଜା କରୁଛନ୍ ସବୁଆଡ଼େ ବୈଠା ବୁଠି ଜାଲି କରି। ଦେଖ, ସବୁ ମହାପ୍ରଭୁ ଅଛନ୍। ମୁଇଁ ଦେଖ, ଆପଣମାନଙ୍କୁ ନେମି ମହାପ୍ରଭୁ କ୍ୱାର୍ଟରକେ, ନେମି, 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 କଣ୍ଟିନ୍ୟୁ ରହୁନ୍, କଣ୍ଟିନ୍ୟୁ ରହୁନ୍ ବଏଲି। ଏଟା ଆଜି ଗୁରୁବାର ଦିନେ ଏକା ଆପଣମାନଙ୍କୁ ଦେଖାଲି। ଆପଣମାନେ ତ ଦେଖବାର୍ ଲାଗି ବହୁତ ଇଟା ହଉଥିଲେ, ଉତ୍ତାବିଲା ହଉଥିଲେ, ଦେଖମା, ଦେଖମା ବୋଲିକରି। ହେଥିର୍ଲାଗି ଆପଣମାନଙ୍କୁ ଟିକେ ଦେଖେଇ ନେସି ବଏଲି ଆଉ ଦେଖେଇ ନେଲି। ଦେଖୁନ୍, ଇଟା ମହାପ୍ରଭୁ ଘରେ ଆମର୍ ଆଜି ପୂଜା କରସୁଁ ସଭେ। ଆଉ ଇନୁ ଜାଗାରେ ସବୁ ମହାପ୍ରଭୁମାନେ ବି ଅଛନ୍, ଇନୁ ଆମେ ପୂଜା କରସୁଁ। ଦେଖ, ଧୂପକାଠି ଧୁପୁଡା ଇଟା ବତୀ ବୁତା ଲଗେଇକରି, ସିନ୍ଦୁର ସୁନ୍ଦୁରା ଲଗେଇକରି, ଦୁବ୍ ଦୁବା ଚଢ଼େଇକରି, ବର୍ତ ବୁର୍ତା ଚଢ଼େଇକରି, ଇନୁ ତରା ପଟିଆ ଦେଖ, ସାଇଡ୍ ଆଡ଼େ ବୋଲିକରି କରସୁଁ। ଆଉ ଗୁଟେ ଗଣେଶ ବୋଲିକରି ବି ଦେସୁଁ, ଆଉ ଲକ୍ଷ୍ମୀଙ୍କୁ ବି କରସୁଁ। ଆଉ ତାପରେ ପେନ୍ ପୁନା ଛଡ଼େଇ ନେଲେ, ସବୁ କରି କୁରା ସାରିଲେ, ତାପରେ ଅଗରବତୀ, ଧୂପ କାଠି, ନାମ ଅଗରବତୀ ଦେଲେ, ଆଉ ତାପରେ ସରିଗଲା। ଦେଖ, ଇଟା ପୂଜା କରୁଛନ୍। ଦେଖ, ଇଟା ଗୁରସ୍ ଟିକେ ଟିକେ ସବୁକୁ ଦଉଛନ୍। ଗୁରସ୍ ଟିକେ ଟିକେ ନା ଦେବେ, ମହାପ୍ରଭୁ ନା ପିଇବେ? ଲକ୍ଷ୍ମୀ ମା ସୁସେ ଅଛନ୍, ସକାଲୁ ତାକୁ ହେଲାନ। ଏଟା ଗୁରସ୍ ଟିକେ ଟିକେ ଦେଲେ ପିଇବେ, ଗୁରସ୍ ଟିକେ ଟିକେ ଦେଲେ, ତାପରେ ସରିଗଲା। ତାପରେ ଆଗକେ ଦେଖ କାଣା କାଣା କରୁଛନ୍ ଯେ, ତାପରେ ଦେଖମା। ଆଉ ଆମର୍ ସେଟା ତ ଘରୁ ଘୁରା ଯେନ୍ ଦସ୍କା ଦୁସ୍କି କରୁଛୁ ବେଲେ ତୁଲସୀ ଗଛ୍ ନ, ତୁଲସୀ ଗଛ୍ ନ ପୂଜା କରସୁଁ ଆମେ। ବେଲେ ଇଟା ଘର୍ ଦସ୍କା ହେଇଛେ ବେଲେ କିନି ସେ ତୁଲସୀ ଗଛ୍ ଉପରେ ଥୁଇ ଯାଇଛୁ ଯେ ଉପରେ ସେଟା ଇଟା ହେଇଗଲାନ, ଝାଉଁଲି ଗଲାନ ଯେ ଉପରକେ ନାଇଁ ଯାଇନ, ତୁଲସୀ ଗଛ୍ କେ ନାଇଁ କରି ହୋ, ସତ୍ କହେମୁ ବେଲେ ହୋ, ସତ୍ ହୋ। ଆରୁ କିନି ଇଟା ଚାଲ ଦେଖମା ହୋ, କାଁ କରୁଛନ୍ ଯେ ହୋ। ଇଟା ଦେଖ, ଧୂପକାଠି ଖୁଚି ନେଲେ ହୋ। ତାପରେ କାଁ କରୁଛନ୍ ଦେଖମା ଚାଲ ହୋ। ଜୁହାର ଟେ କରିବ, ମୁଡ଼ିଆ ଟେ ମାରବେ, ଇହାଦେ ମୁଡ୍ ମୁଡା ଫାଟି ଯିବା, ବଡ଼େ ରିସ୍ କଲେ ଢେଢା। ଦେଲେ ଜୁହାର ଯେ କଲେ, କଲେ କଲେ ଧୀରେ ଧୀରେ କରବ। ଜହର ରିସ୍ କରିନେଲେ ଫେର୍ ମୁଡ୍ ଫାଟିଗଲେ ଯେ ହୋ, କେନ୍ତା କରବ? ପେନ୍ ଛଡ଼ା ହେଇଗଲା ରେଡ଼ି, ତ ପେନ୍ ଛଡ଼ଉଛନ୍। ପେନ୍ ଛଡ଼େଇ ସାରଲେ ତାପରେ କାଣା କାଣା କରବେ ଦେଖମା। ପେନ୍ ଛଡ଼େଇ ସାରଲେ ଥରେ ତ ଫଲମୂଲ ପିଠା ମଣ୍ଡା ତ ଛଡ଼େଇଥିଲୁ, ଇଟା ଭାତ୍ ତୁନ୍‌ରେ ଛଡ଼େଇ ନେଲୁ। ଦେଖ, ଭାତ୍ ତୁନ୍‌ରେ ଛଡ଼ଉଛୁଁ ଇହାଦେ। ଭାତ୍ ତୁନ୍ ଆମର୍ ହେଇଥିଲା କାଣା, ଦେଲ୍ ହେଇଥିଲା, ଖଟା ହେଇଥିଲା, ଆଉ ଶାଗ୍ ସବଜି ତ ନାଇଁ ରାନ୍ଧି, ଚନା ଆଲୁ ତରକାରୀ ହେଇଥିଲା, ଆଉ ପନିର୍ ହେଇଥିଲା। ଇଟା ଛଡ଼େଇ ନେଇଛୁଁ। ଆଉ ଶାଗ୍ ସୁଗି ନେ ପେନ୍ ଆଉ ଖିରି ପିଠା ମଣ୍ଡା କରିନେଇଛୁଁ। ଆଉ ଶାଗ୍ ବାଲେ ବି ନାଇଁ ଆସି, ଗୁରୁବାରେ କିଏ ହେବା କି, ବିକି ବୁକା ବି ନାଇଁ ଆସି, ସତ୍ କହେମି ବେଲେ। ଆଉ ଇଟା କରିନେଇଛୁଁ ନା। ତ ସରିଗଲା, ଦେଖ, ଏଟା ଭାତ୍ ତୁନ୍ ଖାଇବେ। ଖାନା ତૈୟାର, ତୈୟାର, ଭାତ, ଦେଲ୍, ଖଟା, ତରକାରୀ ଆଉ ଏଇଟା ବର୍ଷାରେ PDF ଆଉ ଛୁଆଲି ମାନେ ସବୁ ରେଡ଼ି ହେଇଗଲାନ, ଖାଇ ବସଲେନ।